ହେ ଗାଇସ୍, ଆମର୍ ବର୍ ବିହା ଷ୍ଟାର୍ଟ ହେଇଗଲାନ। ଦେଖୁନ୍, ସଭେ ସାମାନ ଦେଖୁଛନ୍ ବେଲେ ଆଜିର ଭିଡିଓ ଥି ଆପଣମାନେ ଖାଲି ଆଉ ଖାଲି ଏନ୍ଜୟ କରବେ, ବହୁତ ସାରା ଏନ୍ଜୟ ଆମର୍ ସାଙ୍ଗେ ସାଙ୍ଗେ। ଆଉ ଆଜ୍ ହଉଛେ ମୋର୍ ସୁନା ସୁନା ବାବୁର birthday. Very very happy birthday ବେଟା, ଗଡ୍ ବ୍ଲେସ୍ you. ସଦା ଏନ୍ତା ହି ହସୁଥା, ମୁସ୍କୁରାଉଥା, ଆମର୍ ଆଶୀର୍ବାଦ ସବୁବେଲେ ତୋର୍ ସାଙ୍ଗେ ଅଛେ, ଆଉ ଆମେ ବି ତୋର୍ ସାଙ୍ଗେ ଅଛୁଁ। ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ମସ୍ତ ଥିବେ। ଆଜିର୍ କିଛି କହି ନା ହୁଏନ, ପୁରା ଦେଖୁନ୍ ରେଡି ହେଇଗଲୁନ। ଆସପାସରେ ପୁରା ଗାନା ଭରି ଯାଇଛେ, କପିରାଇଟ୍ ଆସିଯିବା ମୋର୍ ଥି। ବେଲେ ଚାଲୁନ୍, ଖାଲି ଭିଡିଓକେ ଦେଖବେ, କଥା ଜାଦା ନାଇଁ ଶୁନୁନ୍। ତ ଦେଖୁନ୍ କେନ୍ତା କେନ୍ତା ଦିଶୁଛୁଁ। ଆଉ ମୋର୍ ମା କିନି ବଦମାସି କରବାର୍ ଲାଗି ଛୁଆମାନକର୍ ସାଙ୍ଗେ ଲାଗି ପଡ଼ି ଯାଏସି। ତ ଦେଖୁନ୍, ଆଜ୍ ହଉଛେ ଆମର୍ ଦେଓ ପୂଜନ୍, ଦିଗଂସା ପୂଜା ଯେନ୍ଟା କହେସୁଁ ଆମର୍ ଲରିଆ, ମାନେ ଆମର୍ ଗଁଲି ଭାଷା ଥି। ତ ଇଟା ତାହାର୍ ସଜବାଜ କରା ହଉଛେ, ନାନୀ ଦିଦିମାନେ ନାନାମାନେ କରୁଛନ୍ ଇ ସବୁକେ। ତ ଆପଣମାନେ ନା ଆଜିର ବ୍ଲଗିଂ ଥି ବହୁତ ସାରା ଏନ୍ଜୟ କରବେ। ଆଜ୍ ମୁଇଁ ଭଏସ୍ ଓଭର୍ କିଛି ବି ନାଇଁ ଦିଏନ, ବସ୍ ଆପଣମାନେ ଆମର୍ ଭିଡିଓ ମାନକୁ ଏନ୍ଜୟ କରୁନ୍ ଆଉ ଲାଇକ୍ ବି କରିଦେବେ। ତାର୍ ସାଙ୍ଗେ ସାଙ୍ଗେ ଦେଖୁନ୍, ଏଟା ଦେଗଂସା ପୂଜା ଲାଗି ନା ବହୁତ ଦୂର୍ ପଡୁଛେ କହିକରି କହିଲେ, ଜଙ୍ଗଲ ଭିତରେ କିନି, ତ ମୁଇଁ ନା ଯାଏ, ଘରେ ବୁତା କାମ କରମି କହିକରି କହିଲେ। ଦେଖୁନ୍ ମା ମାଉସୀ ମାନେ, ଏଟା ମୋର୍ ମାକେ ଦେଖୁନ୍, ମାଉସୀକେ ଦେଖୁନ୍, ସଭେ ରେଡି ରାଡି ହେଇଯାଇଛନ୍ ବହୁତ ସାରା। ଆଉ ଇଟା ଯାଉଛନ୍ ଦେଗଂସା କରି। ମୁଇଁ ନା ଯାଇଥିନ, ହେତ୍କି ଖରା ଥି ଛୁଆ ଧରିକରି କିଏ ବୁଲବା ବା, ହେତ୍କି ଓଜନ କହିଲି, ଆଉ ମତେ ବିଲକୁଲ ଭଲ୍ ନା ଲାଗେ ଖରା ଖରା ଥି, ତ ମୁଇଁ ନା ଯାଇ ହେତ୍କି ଦୂରକେ। ଆଉ ଇଟା ଦେବଲାସ୍ ହେସି, ଯେନ୍ଟା କି ଗାଁର ଦେବତାର ପୂଜା ହେସି। ତ ଦେଖୁନ୍, ବଜା ସଜା ସବୁ କରୁଥିଲେ, ବାକି ଟିକେ ବାକି ଭଏସ୍ ଓଭର୍ ମୁଇଁ ଦେଇ ଦଉଛେଁ ଏତ୍କି ଦୂରକେ। ଫିର୍ ପଛେକା ଯେତେବେଲେ ଘରକେ ଆଏମି, ମୁଇଁ ଭଏସ୍ ଓଭର୍ ନା ଦିଏ, ହେତେବେଲେ ବହୁତ ମଜା କରବେ ଆପଣମାନେ। ଆଉ ମୋର୍ ସାଙ୍ଗେ ସାଙ୍ଗେ ମୁଇଁ ବହୁତ ଏନ୍ଜୟ କରିଛେଁ, ଆପଣମାନଙ୍କୁ ମୋର୍ ଆୱାଜ୍ରେ ଜଣା ପଡୁଥିବା। ଆଉ ସକାଲୁ ସକାଲୁ ଟିକେ ଭଏସ୍ ଓଭର୍ ଦଉଛେଁ ତ ବେଲେ ଇଟା ନା ବନବାର୍। ଆଉ ଇଟା ମାମା ଘରର୍ ମାନେ ମଙ୍ଗଲା ଭାର୍ ଯେନ୍ଟା କହେସନ୍, ମଉଲା ଭାର୍, ସେଟା ଏମାନେ ଆନଲେନ। ତ ଗୋଡ଼ ଧୁଆ ଚାଲିଛେ। ତ ଚାଲୁନ୍, ଆପଣମାନେ ଏନ୍ଜୟ କରୁନ୍। ଇଟା ସବୁ ମଜା ମସ୍ତି ମାନେ ଚାଲିଥିସି, ମାନେ ହୁରିଆ ନାତା ମାନକର୍ ସାଙ୍ଗେ। ତ ଏଟା ଥିଲେ ଯେନ୍ ପହଲା ଆପଣମାନଙ୍କୁ ବତାଲି, ସେମାନେ ଥିଲେ ମୋର୍ ବଡ଼ ମାମା। ଛୋଟ୍ ମାମା ନା ଆସି, କାଁ ହେଲା ଯେ ତାହାକୁ ବି ଆସବାର୍ ଥିଲା, ମାଉସୀର୍ ମନ୍ ବହୁତ ଦୁଃଖ ଥିଲା, ତାପରେ ନାଇଁ ଆଏଲା ବୋଲିକିରି। ତ ଠିକ୍ ଅଛେ, ଯେନ୍ଟା ବି ହଉ। ଆଉ ଦେଖୁନ୍, ଗଉର୍ର ମେନ୍ ଭୂମିକା ଥିସି ଆମର୍ ଶାଦିରେ। ତ ଯେନ୍ତା ହେଲେ ରାଉତ୍ ଗଉର୍ ହେବାର୍ ଜରୁରୀ ଛେ କିଛି ନା କିଛି ଥି। ତ ଏଇଟା ହଉଛନ୍ ମୋର୍ ଦୁହି ମାମି, ଛୋଟ୍ ବଡ଼୍ ଦୁଇଟା ମାନେ ଅଛନ୍, ଦୁଇଟା ମାମୁଁ ସାଙ୍ଗେ ଦୁଇଟା ମାଇଁ, ତିନି ଜଣେ ଅଛନ୍, ଚାରି ଜଣେ, ମାନେ ତିନି ଜଣ ହେଇଥିଲେ, ଛୋଟ୍ ମାମା ନା ଆସି। ତ ତାକର୍ ସାଙ୍ଗେ ଯେନ୍ ମାନେ ଆସିଥିଲେ, ସେମାନେ ଅଛନ୍। ଆଉ ଏଇଟା ହଉଛେ ଆମର୍ ଭାବି ମାନେ, ଯାହାକେ କି ଆମେ ୱେଲକମ୍ କରୁଛୁଁ। ତ ବହୁତ ମସ୍ତି ହେଇଛୁଁ, ବହୁତ ଜାଦା। ଆଉ ଏଇ ଦୁଇ ଦିନଟା ମସ୍ତି ଚାଲବା ହିଁ ଚାଲବା। ଆଉ ଯେତେ ବହେନ୍ ମାନେ, ଭାଇ ମାନେ ସଭେ ଭିଡ଼ି ଯାଇଛୁଁ ବେଲେ ତ ଯେନ୍ତା ହେଲେ ଚାଲବା ମଜା ମସ୍ତି। ତ ଦେଖୁନ୍, ଏମାନେ ହଉଛନ୍ କ୍ଲିକ୍। ନା ଆସଲି ମଝାକେ, ନାହେଲେ ମତେ ନା ବୁଥି ଦେଇଥିତେ ଏମାନେ। ଆଉ ଇଟା ଆମେ ଚାଲଲୁ ମାଏଟ୍କୁଡ଼ାର ରସମ୍ କରି। ତ କେନ୍ତା ହେବା, କାଣା ହେବା, ଆପଣମାନେ ବସ୍ ବସ୍ ଏନ୍ଜୟ କରୁନ୍। ମୁଇଁ ଭଏସ୍ ଓଭର୍ ଯଦି ଦେଇଦେମି ନା, ହେସ୍ କଥାକେ କେତେ ଥର କହେମି ନେ। ତ ଚାଲୁନ୍, ଆପଣମାନେ ବସ୍ ଖାଲି ଆଉ ଖାଲି ଏନ୍ଜୟ କରୁନ୍। ଏଇଟା ହଉଛେ ମାଏଟ୍କୁଡ଼ା, ଆଉ ଇନର୍ ମାଏଟ୍ ନେଇକିରି ଏଛେନ୍ ସଭେ ସାତ ଜଣ ଅଛୁଁ। ସବୁ ଜିନିଷ୍ ଥି ସାତ ଜଣ ଲାଗୁଛେ, ସଦା ସୁହାଗନ୍ ବାଲା। ତ ସୁହାଗନ୍ ବାଲା ସାତ ଜଣ ଲାଗୁଛେ, ତ ଇନୁ ମାଏଟ୍ କୁଡ଼ା କୁଡ଼ିକିରି ନେମୁ। ଆଉ ନେମୁ ନାଇଁ, ଆମେ ମା ମାନେ ସବୁ ଏଇଟା ଝୁଙ୍କସନ୍। ତ ଏଇଟା ଦେଖୁନ୍, ତାକର୍ ପଲ୍ଲୁ ମାନକେ ବାନ୍ଧି ଦେଇଛୁଁ। ଆଉ ଏଥି ମାମି ବଦମାସି କଲେ, କାଏଁ କି ମୋର୍ ମା ମାଉସୀ ମାନେ ଆନ୍ କିନି, ତ ତାହାଙ୍କୁ ଓଜନ ବୁହାବାର୍ ଥିଲା, ତ କାହାର୍ ଥି ଇଟା, କାହାର୍ ଥି ପଥର ଏନ୍ତା ଆନିକରି ପକେଇ ଦେଇଥିଲେ ମୋର୍ ମାମି। ତ ଏନ୍ତା ହେସି, ଆମର୍ ଏସ୍ତି ନାଇଁ। ଆମର୍ କାଷ୍ଟରେ ଯାହା ବି ଶାଦି ବର୍ ବିହା ହେସି, ସବୁଥିନ ଏନ୍ତା ମଜାମସ୍ତି ଚାଲିଥିସି। ଆଉ ଇଟା ହଉଛେ ମହୁଲ୍ ଡାଲେ ସାୟଦ୍, ମହୁଆ ଡାଲ୍ ଯେନ୍ଟା କହେସୁଁ। ଏଟାକେ ବି ପୂଜା କରିକରି ଆମେ ମଡ଼ୁଆ ଶାଲ୍କେ ନେମୁ, ଆଉ ବହୁତ ସାରା ମସ୍ତି କର୍ମୁ। ତ ଆପଣମାନେ ଆଗ୍କେ ଆଗ୍କେ ଦେଖୁନ୍। ଆଉ ବଜାବାଲେ ବାହାରେ ନ ବଜଉଥିଲେ, ଆସି ନା ପାରିଥିନ। ଆମେ ଢୁକଲୁ ବୋଲେ ଆମର୍ ସାଙ୍ଗେ ସାଙ୍ଗେ କେନ୍ତା କରି ଢୁକତେ? ତ ଦେଖୁନ୍, ଆମେ ହୁଲହୁଲି ଉଲା ପରିକରି ମହୁଲ୍ ଡାଲ୍ ନଚଉଛୁଁ। ଏଇ ସବୁ ରସମ୍ ହେସି, ଏନ୍ତା କିଛି ନାଇଁନ। ଆଉ ଆପଣମାନେ ବି ଆପଣ ଆପଣଙ୍କ କାଷ୍ଟର ହିସାବରେ କରୁଥିବେ, ଯାହାର ବି ବର୍ ବିହା ହଉଥିବା। ତ ଆମର୍ କାଷ୍ଟର ଶାଦି, ମତଲବ ଆମର୍ ପରିବାର ଥି ଏନ୍ତା ଶାଦି ଆପଣମାନଙ୍କୁ କେନ୍ତା ଲାଗୁଛେ ଯେ ବତାବାର୍କେ ବିଲକୁଲ ବି ନାଇଁ ଭୁଲବେ। ଯେତେ ବି ନୂଆ ସବସ୍କ୍ରାଇବର୍ ଅଛନ୍, ତାହାଙ୍କୁ ମୋଷ୍ଟ welcome. ଆଉ ବିନା ଲାଇକ୍ କରି କିହେ ଯିବେ ବି ନାଇଁ, ଠିକ୍ ଅଛେ। ଆଉ କାଁ କହେସନ୍, ବହୁତ ସାରା ସେୟାର ବି କରିଦେବେ। ଆଉ ଇଟା ପୂଜା କରା ହଉଛେ ବଜାର, ମୋର୍ ମାଉସୀ ଆଉ ଭାଇର ଚାଚୀ, ଏମାନେ ସଭେ କରୁଛନ୍। ଆଉ ତାହାର୍ ଚାଚୀ ମା ମାନଙ୍କୁ ମୁଇଁ ସବକୁ ମାଉସୀ କହେସିଁ, ମାଉସୀ ଘରେ ମାନେ ସଭେ ମାଉସୀ। ତ ଆମର୍ ବର୍ ବିହା ପୁରା ଷ୍ଟାର୍ଟ ହେଇଗଲାନ, ବସ୍ ଆପଣମାନେ ଲାଇକ୍ କରବେ। ତ ଇଟା ହଲ୍ଦିର ରସମ୍ ଷ୍ଟାର୍ଟ ହେଲାନ। ଆଉ ଏନ୍ତା ହଲ୍ଦି ହେସି ଆମର୍ ନେ, ଆମର୍ କାଷ୍ଟରେ। ତ ଦେଖୁନ୍, ଇଟା ପହେଲା ବାହାର୍ କରିଛୁଁ, ଆଉ ମାମି ମାନଙ୍କର୍ ଗୋଦ୍ରେ ବସିଛେ ଏଛେନ୍। ମା ମାନଙ୍କର୍ ତ ମାମି ବି ମା ସମାନ ହି। ଆଉ ମୋର୍ ମାମି ମାନଙ୍କର୍ ବେଟି ନାଇନ, ହେଥିର୍ ଲାଗି ସେମାନେ ବେଟି ଲାଗି ବି ସବୁ କଲେ, ଆଉ ବେଟା ଲାଗି ବି ସବୁ କଲେ, ସବୁ ଭାଞ୍ଚା ଭାଞ୍ଚି, ବେଟା ବେଟି ସବୁ ସମାନ ତାକର୍ ଲାଗି। ତ ସବୁଥି ମେନ୍ ଭୂମିକା ନିଭାଉଛନ୍। ଆଉ ଆମର୍ ସବକିରର୍ ମସ୍ତି ମଜା ଚାଲିଛେ ଆଉ ଚାଲିଥିବା ନ ଏଛେନ୍ 2 ଦିନ୍ ଯାକ୍। ଇ ସବୁ ହି ଆପଣମାନଙ୍କୁ ଦେଖବାର୍ କେ ମିଲବା। ଆଉ ଭିଡ଼ିଓ ମାନେ ବିନା ସ୍କିପ୍ କରି ଦେଖବେ, ବହୁତ ସାରା ମଜା ଅଛେ, ବହୁତ ଜାଦା ମଜା। ଆଉ ଏଟା ହଉଛନ୍ ଯେତେ ବି ତାହାର୍, ଆମେ ଭାବି, ତାହାର୍ ଭାବି ଆଉ ଆମେ ଦିଦି, ବହେନ୍, ନାନା ସଭେ, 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 ସଭେ ଅଛୁ। ଆଉ ମାନେ କି ନା ଏଛେନ୍ ଟିକେ କମ୍ ହେଇଯାଇଛେ ଏସବୁ ମସ୍ତି, ବଜା ଗଜା ସବୁ, ମାନେ କାମ୍ ଚଲାଉ ଚଲୁଛେ। କାମ୍ ଚଲାଉ ଥି ଏତ୍କି ବତରେ ଅଛେ, ତ ଯଦି ବଢ଼ିଆ ବଢ଼ିଆ ହେତା, କୋଭିଡର ରେଷ୍ଟ୍ରିକ୍ସନ୍ ନା ଥିତା ବୋଲେ ବହୁତ ମଜା ଲାଗତା। ତ ଚାଲୁନ୍, ଆଜିର ବ୍ଲଗିଂ ଥି ଏତ୍କି ଏନ୍ଜୟ କରୁନ୍, ଫେର୍ କାଲ୍କା ଏନ୍ଜୟ କର୍ମା ବହୁତ ସାରା। ତ ଠିକ୍। ଠିକ୍ ଅଛେ, ଫେର୍ ଦେଖା ହେମା କାଲ୍ ନୂଆ ବ୍ଲଗ୍ ସାଙ୍ଗେ।